ଜୁହାର, ଜୟ ମା ସମଲେଇ। ଦର୍ଶକ ବନ୍ଧୁ, ଆଜିର୍ ଇ ଭିଡିଓ ଆପଣମାନେ ଜାନି ସାରିଥିବେନ ଥମ୍ବନେଲ୍ ଦେଖିକରି। ଆଜିର୍ ଇ ଭିଡିଓଟା ସ୍ପେସିଆଲି ଯେନ୍ମାନେ ଡଣ୍ଡ ନାଚୁଛନ୍, ଯେନ୍ କଲାକାରମାନେ ଡଣ୍ଡ ନାଚୁଛନ୍, ସେମାନଙ୍କର୍ ଲାଗି, ଆଉ ଖାସ୍ କରି ତ ଡଣ୍ଡରେ ଯେନ୍ମାନେ ରାଧାକୃଷ୍ଣ ରୋଲ୍ କରୁଛନ୍, ସେମାନଙ୍କର୍ ଲାଗି ଇ ଭିଡିଓଟା ଏ। ତ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଆମର୍ ହିନ୍ଦୁ ସଂସ୍କୃତି ପରମ୍ପରାରେ କେନ ଲେଖା ହେଇଛେ ଯେ ରାଧାକୃଷ୍ଣ ସମ୍ବଲପୁରୀ ଡ୍ୟାନ୍ସରେ ନାଚବେ ବୋଲିକରି, ସମ୍ବଲପୁରୀ ଗୀତ୍ରେ ଡ୍ୟାନ୍ସ କରବେ ବୋଲିକରି? କେନ୍ ଭାଗବତରେ ଲେଖା ହେଇଛେ କି କେନ୍ ଡଣ୍ଡର କେନ୍ ପୁରାଣରେ ଲେଖା ହେଇଛେ ଯେ? ଏଟା ଆକ୍ଚୁଆଲି ଯେତେ ଡଣ୍ଡ ନାଚୁଥିବାର କଲାକାରମାନେ ଟିକେ କହେବେ। ଆଉ ଆମେ ବି ଟିକେ ଦେଖବାର୍ ଲାଗି ଚାହେଁସୁଁ ଯେ ଭଗବାନକେ ସମ୍ବଲପୁରୀ ନାଚବାର୍ ଲାଗି କେନ୍ ଶାସ୍ତ୍ରରେ ଲେଖା ହେଇଛେ ଯେ। ଡଣ୍ଡରେ ସ୍ପେସିଆଲି ଯେନ୍ମାନେ ରାଧାକୃଷ୍ଣ ରୋଲ୍ କରୁଛନ୍, ସେମାନଙ୍କର୍ ଲାଗି ଇ ପ୍ରଶ୍ନଟା ଏ। ଆଉ ଯେନ୍ ଭାଇମାନେ ବି ଜାନିଛନ୍, ସେମାନେ ବି କମେଣ୍ଟ ମାଧ୍ୟମରେ ନିହାତି ଜଣାବେ ଯେ କେନ ଲେଖା ହେଇଛେ ରାଧାକୃଷ୍ଣ ସମ୍ବଲପୁରୀ ଗୀତ୍ରେ ନାଚବେ, ସମ୍ବଲପୁରୀ ଡ୍ୟାନ୍ସ କରବେ ବୋଲିକରି।